ତୁଇ କେନେ ଅଛୁ, କେନ୍ତା ଅଛୁ, ଜାନି ନାଇଁ, ଲେକିନ୍ ଡେଲି ମୋର୍ ଷ୍ଟାଟସ୍ ଦେଖୁଛୁ, ତାର୍ ମାନେ ଆଶା ଅଛେ କି ତୁଇ ଭଲରେ ଥିବୁ। ମୋର୍ କାଣା ଦୋଷ୍ ଥିଲା ଯେ କିଜାନେ, ଲେକିନ୍ ତୋର୍ ନଫରତ୍କେ ଦେଖିକରି ଲାଗୁଛେ କି ମୋର୍ ଦୋଷ୍ ବହୁତ୍ ବଡ଼୍ ହେଇଥିବା। କାଏଁଯେ କି ବଡ଼୍‌ରୁ ବଡ଼୍ ଗଲତିକେ ବି ଭଗବାନ୍ ମାଫ୍ କରିଦେସନ୍, ଲେକିନ୍ ମୋର୍ ଗଲତିର ମାଫି ହିଁ ନାଇଁନ। ଲାଗୁଛେ ତୁଇ ମତେ ଜିନ୍ଦଗି ଭର୍ ଏନ୍ତା ନଫରତ୍ କରୁଥିବୁ, ଲେକିନ୍ ତତେ ମୁଇଁ ଗୁଟେ କଥା କହୁଛେଁ, ମୋର୍ ଭୁଲ୍‌ର ସଜା ମତେ ଫାଶୀ ଦେଇଦେ, ହେଲେ ଥରେ ତ ମୋର୍ ସାଙ୍ଗେ କଥା ଲାଗ। କେତେ ଦିନ୍ ଆଉ ଚୁପ୍ ରହେବୁ? ମୋର୍ ମେସେଜ୍ ଆଉ କଲ୍‌ର ରିପ୍ଲାଏ ତ ନି ଦେବାର୍ ଯେ ତତେ ମନର୍ କଥା କହେବି, ଲେକିନ୍ ଷ୍ଟାଟସ୍ ଡେଲି ଦେଖୁଛୁ, ହେଥିର୍ ଲାଗି ଷ୍ଟାଟସ୍‌ରେ ଆଜି ମୋର୍ ମନର୍ କଥା କହୁଛେଁ। Sorry, I am really sorry. ଭଲ୍ ପାଉଛେଁ ତତେ ଲୋ ଭୁଲ୍ ନାଇଁ କରି, ଭୁଲ୍ କରିଛେଁ ବେଲେ ସୁନା, I am sorry. ତୋର୍ ଲାଗି ମୁଇଁ ହସୁଥିଲି, ତୋର୍ ଲାଗି ମୁଇଁ ଜିଉଥିଲି। ଯା ସଜନୀ ତତେ ଭୁଲି ଯିମି, ମରିଗଲେ ପଛେ ମରିଯିମି। ଯା ସଜନୀ ତତେ ଭୁଲି ଯିମି, ମରିଗଲେ।